ଜୁହାର, ଜୟ ମା ସମଲେଇ। ମା ସମଲେଇ ସମସ୍ତଙ୍କୁ ସବୁବେଲେ ସାହା ହେଇଥାନ୍। ଏଇଟା ଆମର୍ ଆଏଜ୍ ବାଇଗନ୍ ତୁଲା ଚାଲୁଛେ। ଏଇଟା ଆମର୍ ଅନାଲିକା ମା ବାଇଗନ୍ ତୁଲି ଆଇଛେ। ଏଇଟା ପୂଜା ଭାଞ୍ଜି, ଏଇଟା ବାଇଗନ୍ ତୁଲବାର୍ ଲାଗି ତାକୁ ଡାକିଛୁଁ। ଏଟା ଯେନ୍ଟା କି ଦେଖି ପାରୁଥିବ ଆମର୍ ମିନି ପାୱାର ଟିଲର ଏ, ଯେନ୍ଟା କି ଏବେ ଆମେ ବାଇଗନ୍ ଆଉ ମିର୍ଚା ଜଗାବାର୍ ଉପରେ ଅଛୁଁ। ବର୍ଷା ଟିକେ ହେଇଗଲା ବେଲେ ତ ଆମକୁ ସୁବିଧା ହେଇଯାଇଛେ। ଏଛେନି ଆମେ ଦେଖମା, ଆମର୍ ବାଇଗନ୍ ଆଉ ମିର୍ଚା ଜଗାମୁ ଗୁଟେ। ଏଇଟା ବର୍ଷା ମାସର୍ ନୂଆ ପଦ୍ଧତିରେ ଏଇଟା ଜଗା ହଉଛେ, ଯେନ୍ଟା କି ଅନା ଧରିକିରି ମାନେ ଆରି ଜଗାମୁ ଏଖେନକା। କାଁ କରି ବର୍ଷାରେ ଯଦି ଆର୍ ନାଇଁ ଦେମୁ ତ ନିହାତି ଆମର୍ ମିର୍ଚା ଗଛ୍, ବାଇଗନ୍ ଗଛ୍ ଯେନ୍ଟା ଜଗା ହେବା ସେଟା ପଚିଯିବା। ସେଥିର୍ ଲାଗି ଆମେ ଇ ଆର୍ ଉପରେ ଏଛେନି ମିର୍ଚା ଜଗାମୁ, ଏଟା କାମ୍ ଚାଲିଛେ। ଏ ବାବୁ, ଆ ତ ଟିକେ ଇଆଡ଼େ, କେନ୍ତା କାମ୍ କରୁଛୁ ଯେ ଦେଖମା। ଏଟା ଆମର୍ ବେଟା ତୁଷିତ୍ କୁଅଁର ଏ, ମାନେ ଆମର୍ ବୁଇ ଛୁଆ ବି ଅଛେ। ଆଉ ଏଟା ଦୁଇପହର୍ ସାରା ଟିକେ ବାଦଲିଆ ପାଗ୍ କରୁଛେ, ସେଥିର୍ ଲାଗି ଆମେ କାମ୍ ଚାଲିଛେ ଏଟା। ଏଠି ବାଇଗନ୍ ଆଉ ମିର୍ଚା ଜଗା ହେବା। ଏଟା ଫାର୍ମରେ ବାଇଗନ୍ ଆଉ ମିର୍ଚା ସବୁଆଡ଼େ ବାରି ଭିତରଟା ଯାହା ଏଟା ଦିଶୁଛେ, ଏଟା ସବୁ ପୁରା ମିର୍ଚା ଆଉ ବାଇଗନ୍, ଆଉ କିଛି ଜାଗାରେ ନାଇଁ ଯାଉ। ସିଆଡ଼େ ଆଉ ଗୁଟେ ବବାଟେ ଏଟା କାଠ୍ କାଟୁଛନ୍, ଯେନ୍ଟା କି ଏଠାନେ ଆମର୍ ପଲ୍ହା ପଡ଼ିଥିଲା, ସେ ପଲ୍ହା ଅଲରେଡ଼ି ହେଇ ସାରିଗଲାନ। ଏବେ ଜଗାବାର୍ ଉପରେ ଅଛୁଁ। ଆଉ ଦିନେ ବେଲେକେ ଆମେ ଜଗା ଷ୍ଟାର୍ଟ କରିଦେମୁ, ଯେନ୍ଟା କି ପହଲା ଜଗେଇଥିଲେ ପହଲା ଫଲବା, ସେଥିର୍ ଲାଗି ଆଘନୁ ଏଟା ପଲ୍ହା ପକା ହେଇଛେ। ଆସ ଦେଖମା, ଯେନ୍ ପଲ୍ହା ମାନେ ହେଇଗଲାନ, ଏଟା ଦୁଇ ପ୍ରକାରର୍ ମିର୍ଚା ପଲ୍ହା ପକା ହେଇଛେ। ଏଟା ଗୁଟେ ମିର୍ଚା ପଲ୍ହା ପକା ହେଇଛେ, ଏଟା ଗୁଟେ ମିର୍ଚା ପଲ୍ହା, ଆରଟା ବାଇଗନ୍ ପଲ୍ହା। ବାଇଗନ୍ ପଲ୍ହା ବି ଅଲରେଡ଼ି ବଢ଼ିଗଲାନ, ଜଗାବାର୍ ହେଇଗଲାନ। ଇଟା ସରତେ ସରତେ ହେଟା ଆଉ ଗୁଟେ ପଟି, ଏଟା ଡୁହୁରିରେ ବି ଏଟା ବାଇଗନ୍ ଜଗା ପଲ୍ହା ପକା ହେଇଛେ। ଯାହାକେ ବି ବାଇଗନ୍ ପଲ୍ହା ଦରକାର୍, ଆମରଟା ସର୍ଲା ବାଦ୍ ଆମେ ଦେମୁ। ମିର୍ଚା ପଲ୍ହା, ବାଇଗନ୍ ପଲ୍ହା ଅଲରେଡ଼ି ହେଇଗଲାନ। ଏବେ ଦେଖମା ଆମର୍ ଯେନ୍ଟା କି ଝୁନଗା, ଝୁନଗା ବି ଇଟା ତ ମଝି ଦିଖା ଦବି ଯାଇଥିଲା, ଫେର୍ ହେଇ ବସଲାନ। ସେ ସାଇଡ୍ରେ JCB ଲାଗିଛେ, ଫେର୍ ବନ୍ଧ କୁଡ଼ା କାମ୍ ଷ୍ଟାର୍ଟ ହେଇଗଲାନ। ଇଟା ଆମର୍ ବାକ୍ସା ଏ, ଯେନ୍ଟା କି ଭିତରେ ଗୁଟେ ଆମର୍ ଝଟକା ମେସିନ୍ ରହୁଛେ। ଇ ଜାଗାରେ ଥରେ ଚିତି ସାପଟେ ଥିଲା, ଏ ତାର୍ ଉପରେ ବସ୍ତା ଥିଲା, ତାର୍ ଉପରେ ଆଡବେଷ୍ଟର ଖପା ହେଇଥିଲା, ଇ ଆଡବେଷ୍ଟର ଫାଲଟା। ତ ସେଦିନ ଟିକେ ମୁଇଁ ମୋବାଇଲଟା ନାଇଁ ଆନି ବୋଲି ଭିଡିଓଟା କରି ନାଇଁ ପାରଲି। ଆଉ ଯେତେବେଲେ ବସ୍ତାଟା ଅଲଗାଲି ତାର୍ ଉପରୁ ବେଲେ ସାପଟା ଥିଲା, ଚିତି ସାପ। ମୁଇଁ ବି ଜାନି ନାଇଁ ପାରଲି। ତେବରୁ ପଛେକା ଆଉ ଥରେ ବସ୍ତାଟା ଟେକଲା ମିତାଲ୍ କଲି ବେଲେ ଯେନ୍ତା ହେଲେ ବି ଦେଖିବାର୍କେ ତ ମିଲବା ନା ଲମାଟା, ଯେନ୍ତା ହେଲେ ବି କାକର୍ ଲାଗୁଥିଲା, ବର୍ଷା ହେଇଥିଲା, ସେଥିର୍ଲାଗି ଚଢ଼ି ଯାଇଥିଲା। ଇ ଭିତରେ ଏଇଟା ଆମର ଅଛେ ଝଟକା ମେସିନ୍, ଏଟା ବ୍ୟାଟେରୀ ଲାଗିଛେ, ମେସିନ୍ ଅଛେ। ତାପରୁ ବାହାରି ପଡ଼ମା, ଯେନ୍ ଆଡ଼ୁ କରେଣ୍ଟ ସପ୍ଲାଏ ହଉଛେ ସେ ଜିନିଷଟା। ଏଟା ଲାଗିଛେ ଆମର୍ ଜିଓ ଟାୱାର, ଯେନ୍ଟା ସୋଲାର ପ୍ୟାନେଲ୍, ସୂର୍ଯ୍ୟ କିରଣରୁ ଏଟା ଆମର୍ ଝଟକା ସପ୍ଲାଏ ହେଇକିରି ଇ ଯେନ୍ଟା କି ଏଟା ଭାଁରେ ପୁରା ଖୁଣ୍ଟ ମାନେ ଦିଶୁଛେ, ଏଟା ପୁରା ଲାଗିଛେ କରେଣ୍ଟ ପୁରା 2 ଏକର। ଆଉ ହାତୀ ତ ଆସୁଛନ୍ ନ, ଯେନ୍ଟା କି ଆଜ୍ ଗଲା ରାତି ଦୁଇ ଘର୍ ଆଇଥିଲେ, ସେଥିର୍ ଲାଗି ବୋଲି କରେଣ୍ଟ ସବୁବେଲେ ଦେବାର୍କେ ପଡୁଛେ। ବାହାରେ ଯେହେତୁ ବାହାର୍ କରାହେଇଛେ ଏଇଟା, ସକାଲ୍ ବେଲେ ତ ନିହାତି ଆମର୍ କରେଣ୍ଟ ସପ୍ଲାଏ ଚାଲିଛେ ସବୁବେଲେ, ଏନି ଟାଇମ୍ 24 ଘଣ୍ଟା। ଏଇଟା ଆଜି ସକାଲେ ଫାଷ୍ଟ ଆୱାର୍ରେ ଜୁତା ହେଇଛେ। ଏଇଟା ଜୁତା ହଉଛେ, ତେବୁରୁ ଆଉ ଗୁଟେ ସିଆଡ଼େ ଅଛେ ଆମର୍ ମିନି ପାୱାର ଟିଲର, ଯେନ୍ଟା କି ଫେର୍ ଜୁତା ହେବା। ଜୁହାର, ଜୟ ମା ସମଲେଇ।